ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ତ ଇହାଦେ ହେଇଯାଉଛେ ମର୍ଣ୍ଣିଂର ଟାଇମ୍। ଆଉ ଆକ୍ଚୁଆଲି କିନି ମୁଇଁ ଆପଣମାନଙ୍କୁ କହିଥିଲି ନେକ୍ସଟ ଭିଡ଼ିଓରେ ମତେ ବଡ଼ି ପକାବାର ଅଛେ, ତ ସେଥିର୍ ଲାଗି ମୁଇଁ ଘରକେ ଆସିଛେଁ। ଆଉ ଗୁଟେ ଯୁଡ଼େ ନାଇଁ, ବହୁତ ଭେରାଇଟିର ବଡ଼ି ମାନେ ଆପଣମାନଙ୍କୁ ଦେଖାମି। କିନ୍ତୁ ଗୁଟେ ପ୍ରୋବ୍ଲେମ୍ କାଣା ହଉଛେ କହମି, ବରି ପକାବାର୍ ଲାଗି କିନି ଆମେ ଆକ୍ଚୁଆଲି ଗାଁର ଯେନ୍ ଥିସନ୍, ଯେନ୍ମାନେ ଫେନି ଜାନସନ୍, ତାହାକୁ କହବାର୍କେ ପଡ଼୍ସି। କାଣା ହେସି କହମି, ମାନେ ଜଣେ ଧରୁନ୍ ନିଜର୍ ବଡ଼ି ପକାଲା ବେଲେ ଆର ଜଣ ଫେର୍ ତାର୍ ବଡ଼ି ପକାଲା ବେଲକେ ହେଲ୍ପ କରବା। ବାକି ମା'ର୍ କେସ୍ରେ ହେନ୍ତା ନାଇଁ ହୁଏ। ମା ଆକ୍ଚୁଆଲି କାହାରିଟା ପକେଇ ନାଇଁ ଯାଏ। ଆଉ ମା ଯାହାକେ କହେସି, କେନ୍ ମାନେ ହଁ ବି କହେସନ୍, କେନ୍ ମାନେ ନାଇଁ ବି କହେସନ୍। ଆଉ ଏଭେ ଏଭେ ତ ପୁରା ବିଲକୁଲ ମାନେ କମିଗଲାନ ଇ ଜିନିଷଟା, କିଏ କାହାରଟା ଫେନି ଦେବାର୍କେ ମାନେ ରାଜି ହିଁ ନାଇଁନ। ତ ଯେହେତୁ ଆମେ ବରଗଡ଼ରେ ଅଛୁଁ, ଭାବିଥିଲୁ କି ଆମେ ଗାଁକେ ଯାଇକରି ବଡ଼ି ପକାମୁ ବୋଲି, କିନ୍ତୁ ଯାହାକେ କହେଲୁ ସେ ବି ପୁରା ଇହାଦେ ବ୍ୟସ୍ତ, ପହ୍ଲାରୁଆ ଟାଇମ୍ ଏ। ତ ସେଥିର୍ଲାଗି ଆମେ କାଣା ଭାବଲୁ, ଆମର୍ ମନେ ମାନେ ସବୁଆଡ଼ୁ କ୍ୟାନସେଲ୍ ହେଇଗଲା ଆମର୍ ବଡ଼ି ପକାବାର୍ଟା। ବେଲେ ମତେ ପୁରା ରିସ୍ମି ଲାଗିଗଲା, ଯେନ୍ ଜିନିଷଟା କରବାର୍ ଲାଗି ଆସିଥିବ ସେ ଜିନିଷଟା ନାଇଁ ହେଲେ ଟିକେ ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ମୁଇଁ ମା'କେ କହେଲି କି ମା, 1 କିଲୋ ଆମେ ଟ୍ରାଏ କରୁ, ମାନେ ଫେନବାର୍ଟା ଯେନ୍ କହୁଛନ୍, ଜଣେ ଜଣେ କହେସନ୍ କି ଗୁଟେ କଲା ଏ ବୋଲିକରି, ମତେ ନାଇଁ ଲାଗେ କି ଗୁଟେ କଲା ଏ ବୋଲି। କାଏଁଥିର୍ ଲାଗି ଦେଖୁନ୍, ଯଦି ଆମେ ବରା କରୁଛୁଁ, ତ ସେ ବରାକେ ଫୁଲବାର୍ ଲାଗି ୟା ତ ଟାଇମ୍ ଦରକାର୍, ୟା ତ ଫେଣ୍ଟିକରି ତାହାକେ ବେଶୀ କରାହେବା। ତ ଇ ଜିନିଷଟା ମାନେ ଏନ୍ତା ହେବା। ତ ମୁଇଁ ମା'କେ କହେଲି, ମା, ଆମେ ଆକ୍ଚୁଆଲି ମୁଇଁ କେଭେ ବଡ଼ି ନାଇଁ ପକେଇଥି, ତ ସେ ଜାଗାନ ମୁଇଁ ମା'କେ କହେଲି କି 1 କିଲୋ ଆମେ ପକେଇ ଦେଖୁଁ, ଯଦି ଆମର୍ଟା ଭଲ୍ ହଉଛେ, ଆମେ କାହାକେ ମନ୍ ନାଇଁ ଧରୁ, ଆମେ ଆମର୍ଟା ନିଜେ ପକାମା ବୋଲି ଏନ୍ତା ମୁଇଁ ମା'କେ କହେଲି। ବେଲେ ମା ବଏଲା, ହଉ ଠିକ୍ ଅଛେ ବଏଲା। ଆଉ ସେ ବିରି ଆକ୍ଚୁଆଲି ବୁତରେଇ ଦେଇଥିଲା ଆର ଦିନ। ଆଉ କଖାରୁ ବଡ଼ି ନାଇଁ, ଆମେ ଆକ୍ଚୁଆଲି ଇଟା ରାଶି ବଡ଼ି ପକାମୁ, ଯେନ୍ଟା କି ଭଜା ବଡ଼ି କହେସନ୍। ତ ଆପଣମାନେ ଦେଖିବେ ଆଉ ହେଇଛେ କି ନାଇଁ ହେଇଛେ ମତେ ସେଟା ବି କମେଣ୍ଟ କରିକିରି ବତାବେ। କିନ୍ତୁ ମୁଇଁ ଫାର୍ଷ୍ଟ ଟାଇମ୍ ଇଟା କରୁଛେଁ, ଆଉ କେଭେ ନୁହେଁ କରବାର୍ ତେଲ୍। ଆକ୍ଚୁଆଲି ମାନେ ଟୁକେଲ୍ ବେଲେ ଥରେ କରିଥିଲି, ଛୋଟ୍ ଥିଲି, ଛୋଟ୍ ଥିଲି ମାନେ ହେନ୍ତା ମେଟ୍ରିକ୍ ପାଖାପାଖି ପଢ଼ୁଥିଲି ଆଉ ଫେନିଥିଲି, ପୁରା ବରି ପଥର ହେଇଯାଇଥିଲା। ସେ ଦିନଠୁ ପୁରା ବନ୍ଦ କରିଦେଇଥିଲି। ତ ମା କହେଲା କି ପହେଲା ନାସ୍ତା ନୁସ୍ତି କରିଦଉଁ, ତାପରେ ଛୁଆ ମାନଙ୍କୁ ଖୁଏଇ ଦଉଁ, ତାର୍ ପରେ ବଡ଼ି ପକାମା। ତ ଇଟା ରାତି ବୁତରେଇ କରି ସକାଲୁ ଇଟା ଅନା ହେଇଛେ। ଆଉ ଦେଖୁନ୍, ଇଟା ମାନେ 1.5 କେଜି ପାଖାପାଖି ବିରି ଏ। ଆଉ ଯେନ୍ତା କି ମୁଇଁ ଆପଣମାନଙ୍କୁ କହେନି କି ଆମେ ଭଜା ଆଜକା ଆମେ ପାରମୁ କଖାରୁ ବଡ଼ି। ଆ ତ ବରି ନୁହେଁ ସେ, କାଏଁ ବରି କି ରାସ୍ ବରି କାଏଁ ଜି? ଭଜା ବରି। ଭଜା ବରି। ତ ସେଥିର୍ ଲାଗି ଆମର ଆବଶ୍ୟକ ସାମଗ୍ରୀ କାଣା କାଣା ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା ଥି ଦେଖଉଛେ। ଗଲା ହେଙ୍ଗୁ, ହିଙ୍ଗ ଯେନ୍ଟା କି, ଆଉ ତାପରେ ଏଇଟା ହେଇଗଲା ଆମର ରାଶି, ରାଶି ଟିକେ କମ୍ ଦେମା, ଆଉ ଏଇଟା ନୁନ୍, ଆଉ ତାର୍ ସାଙ୍ଗେ ଏଇଟା ବିରି ବଟା ହେଇକରି, ବାପରେ ମାଛି ଗୁଟେ, ବିରି ବଟା ହେଇକରି ରଖା ହେଇଛେ। ଆଉ ସିଆଡ଼େ ମୋର୍ ବଡ଼ି ଶୁଖୁଛେ। ଏ ଶ୍ରୁତି! କାଲି ତ ସିଲେଇ ଆଉ ନାଇଁ ଫେଲ୍ ମାରନୁ। ଟପ୍ଟେ ମା ଧୁଇ ଧୁଆ କରି ରେଡି କରିଦେଇଛେ। ଆଉ ଏଥିରେ ଆକ୍ଚୁଆଲି କିନି ଇଥରର୍ ବଡ଼ି ପକାଟା ଆମର୍ ବହୁତ ଲେଟ୍ ହେଇଗଲାନ। ବହୁତ ଲୋକ୍ ମୋଷ୍ଟଲି ବଡ଼ି ପକେଇ ସାରଲେନ ବି। ଆଉ ତାର୍ ପରେ ଆମର୍ଟା କାଣା ହଉଛେ, ଏନ୍ତା ମା ଏକ୍ଲା ହେଇକରି ପାରି ନାଇଁ ପାରବାର୍। ଆଉ ତାପରେ ମୁଇଁ ଦୁଇ ଜଣ ମିଶଲେ କାଣା ହେସି ନା, ଗୁଟେ କେନ୍ସି ବି କାମଟେ କରୁନ୍, ଦୁଇ ଜଣ ଯଦି ମିଶିକରି କରବେ ବୋଲେ ସେ କାମଟା ବହୁତ ବେଟର୍ ଆଣ୍ଡ ବେଷ୍ଟ ହେସି। କିନ୍ତୁ ଏକ୍ଲା ଏକ୍ଲା ହେଇ ନାଇଁ ପାରେ। ଦେଖୁନ୍, ସେମ୍ ଇ ଟପ୍ ହେନୁ ଅଛେ, ମତେ ହେନୁ ସିଲ୍ ଦରକାର ଥିଲା, ତାର୍ ପରେ ଆମର୍ ବହୁତ କିଛି ଜିନିଷ୍ ଦରକାର ଥିଲା, ବାକି ହେତେ ଦରକାର ନୁହେଁ ସେ। ଦେଖୁନ୍, ଇନୁ ବି ସବୁ ଜିନିଷ୍ ସେଇ ଫ୍ୟାସିଲିଟି ଅଛେ, ଯେନ୍ଟା କି ମୋର୍ ପାଖେ ବି ଅଛେ। ତ ହେନ୍ତା ଭାବିକରି ମୁଇଁ ନାଇଁ ଭାବିକରି ପୁରା ମେହନତ କରି କରି ଇଟା ଫେନୁଛେଁ। ହାତ୍ ଟିକେ ପେନ୍ ହେସି, ବାକି ପାଣି ହାତ୍ ଟିକେ ଟିକେ ହେଇକରି ଫେନ୍ଲା ବେଲକେ ଆକ୍ଚୁଆଲି କଷ୍ଟ କଲେ କି ସବୁ ଜିନିଷ ହେସି। ଆଉ କେତେ କମ୍ ବିରି ଥିଲା ଦେଖୁନ୍, ଆଉ ଧୀରେ ଧୀରେ ପୁରା ବହୁତ ଜୋର, ମାନେ ଜୋର ଫେନ୍ ଆସି ବସଲାନ। ଆଉ ଭାଇକେ କହୁଥିଲି ମୁଇଁ ଇନୁ ଟିକେ ଭିଡ଼ିଓ କରିଦେବାର୍ ଲାଗି। ତାପରେ ମା ନିଜେ କହୁଛେ ବଡ଼ି କେତେ ବଢ଼ିଆ ବଢ଼ିଆ ହେଇଛେ ବୋଲି। ଆଉ ଆପଣମାନେ ବତାବେ। ପ୍ରାୟ କେଜିଏ ନୁ 1.5 କେଜି ଭିତରେ, ଆମେ ପୁରା ଏକ୍ଜାକ୍ଟ ନାପି ନାଇଁ। ତ ଇଟା ଏନ୍ତା ଅଛେ ଆଉ ପୁରା ମସ୍ତ ମାନେ ଫେନ୍ ଆସିଛେ ଦେଖୁନ୍। ଆଉ ଭଜା ବଡ଼ିରେ ଟିକେ ଅଧିକ ଫେନ୍ ଆସବାର୍ ଦରକାର ଲାଗ୍ସି ମା, ହେନ୍ତା ବୋଲିକରି କହେଲା। ଚାଲୁନ୍ ଏଟା ପକାସୁଁ। ଏଟା ଆମର୍ ଚାହା ବନା ଚାଲିଛେ ଇହାଦେ। ବଡ଼ି ମା ଅଧା ପକେଇ ସାରଲାନ। ଏଟା ସବୁ ଧୁଇ ଧୁଆ ନେମା କ୍ଲିନ୍ କରି। ସରଲା ସବୁ ବରି କେଁ? ହେଁ? ଏଟା ସବୁ ଅଲଗା ଲୋକର୍ଟା ଖଟି ହେସି, କିନ୍ତୁ ଆମର୍ଟା ଅଧା ଖଟିଛେ, କାରଣ ହାତୀ ଏଡ଼େ ଏଡ଼େ। ଇମାନେ ଏକ୍ସଟ୍ରା ଫେଲୁଛନ୍ କାଁ କରି ମୁଇଁ ନାଇଁ ବୁଝି ପାରବାର୍। ଦେଖ ତ ନିଜର୍ ସାଇଜ୍ ନୁ ଏତକା ଏତକା ଇମାନଙ୍କୁ ଫଟା ପଡ଼ବା। ଏନ୍ତା କିସମ୍। ଫେଲୁଛନ୍ ବେଲେ ହେଟା ଇଟା ପାଏନ୍ ହାତସି ଆଡ଼ର୍ ଥି ଜହ ହେଇଥିଲୁ ଯେ ଫେଲୁଛନ୍। ଇ ଆଡ଼ର୍ଟା ବଡ଼ି, ଏଟା ଭଜା ବଡ଼ି। ତ ବହୁତ ଲୋକ୍ ପଚରାସନ୍, ଦିଦି ତୁମେ ଯଦି ବରଗଡ଼ ଆଇଛ୍, ବରଗଡ଼ର କେନ ଅଛ ବୋଲିକରି। ତ ମୁଇଁ ସମସ୍ତଙ୍କୁ ଆଗରୁ କହିଛେଁ ବି, ଆଉ ଏବେ ବି କହିଦଉଛେଁ, ବରଗଡ଼ର ଯେନ୍ ଗଣପତି ହୋଟେଲ ଅଛେ, ମାନେ ତାର ଟିକେ ଜଷ୍ଟ ଇ ସାଇଡ଼୍ରେ ଘରଟା ଅଛେ, ଯେନ୍ଟା କି ରେଣ୍ଟେଡ଼ ହାଉସ୍ ଏ। ଆଉ ତାପରେ ଏଇଟା ମା ମାନେ ଭାବୁଥିଲା ଜଣେ ରୋଷେଇ କର୍ମା, ଜଣେ ପୁରା। ଅଧା ଲୋକ୍ ଭାବସନ୍ ନା, ଆଗର୍ କାଲର୍ ଲୋକେ ବଡ଼ି ପକାବାଟା ଗୁଟେ ରକେଟ୍ ସାଇନ୍ସ, ଛୁଆମାନକୁ ନେଇକରି କେନ୍ତା କରି ପକାମେ ଏନ୍ତା ସେନ୍ତା ବୋଲି। ତ ହେତି କିଛି ନୁହେଁ ସେ, ମାନେ ଆମେ ବଡ଼ି ପକାଲେ ବି ଆମର୍ 1 ବଜେ ତକ୍ ଲଞ୍ଚ ରେଡ଼ି ହେଇଗଲା, ଆଉ ବଡ଼ି ନାଇଁ ପକାଲେ ବି ଆମର୍ ନର୍ମାଲି 1 ବାଜୁଛେ। ତ ମା ଖାଲି ଟିକେ ତାର୍ ଥିଙ୍କିଂ ହେନ୍ତା ଏ, ଆଉ ଛୁଆମାନେ ଅଛନ୍ ବୋଲି ଛୁଆମାନେ ବି ହେନ୍ତା କିଛି ଉତ୍ପାତ ବି ନାଇଁ ହେବାର୍ ଇହାଦେ। ଟିଭି ଟୁଭା ଦେଖି ଦଉଛନ୍, ଆଉ ଶ୍ରୁତି ମା ଖାଲି ଟିକେ ଫୋନ୍ ଲାଗି ଜିଦି କରୁଛେ, କାଁ ହେଲା ଯେ ଇହାଦେ ତାର୍ ଟାଇମ୍ଟା ହେନ୍ତା ଏ। ବେଲେ ମୁଇଁ ତାହାକେ ଭିଡ଼ିଓରେ ଏଥିର୍ ଲାଗି ଫ୍ରେଣ୍ଡସ୍ ନାଇଁ ଆନବାର୍ କି ଭିଡ଼ିଓ ମାନେ ଯଦି ଛୋଟ୍ ଛୁଆମାନେ ଭିଡ଼ିଓକେ ଆସୁଛନ୍, ପ୍ରାୟ ଭିଡ଼ିଓ କଟି ଯାଉଛେ। ମାନେ ପୁରା ଟିକେ ବି ଯଦି ଛୁଆ ଆସ୍ଲା, ମାନେ ଯଦି ଛୁଆ ସାଙ୍ଗେ ଟିକେ କଥା ହେଲୁ କି ମାନେ ଛୁଆ ଟିକେ ଆସିଗଲା, ତ ସେ ଭିଡ଼ିଓଟା ପୁରା କଟି ଯାଉଛେ। ସେଟା ପାଞ୍ଚ ଥର ଛଅ ଥର ଏଡ଼ିଟ୍ କଲେ ବି ମାନେ ସେ ଜିନିଷଟା ଠିକ୍ ନାଇଁ ହେବାର୍। ତ ସେଥିର୍ଲାଗି ମୁଇଁ ଛୁଆକେ ଟିକେ ଟିକେ ସାଇଡ଼୍ କରିଦଉଥିଲି। ଆଉ ବାପା ଏଇଟା ପୁରା ମାର୍କେଟନୁ ବଢ଼ିଆ ଲାଉ ଆନିଥିଲେ। ଆଉ ଇହାଦେ ତ ଟମାଟର, ସେମି, ବିନ୍, ମଟର ଏସବୁ ଜିନିଷ୍ ମିଲୁଛେ। ବାକି ଲାଉ ଟିକେ ଦାମ୍ ଅଛେ, ବାକି ଲାଉ ବଢ଼ିଆ ଟେଷ୍ଟ ଲାଗୁଛେ। ତ ଲାଉ ଆକ୍ଚୁଆଲି ବହୁତ ବେନିଫିଟ୍ ବି ଏ। ଯଦି ବିପି ଅଛେ ବୋଲେ ଲାଉ ଖାଇଲେ ବହୁତ ବଢ଼ିଆ ଏ। ମୁଇଁ ତ ହେନ୍ତା ଭାବିକରି ଖାଏସି। ଆଉ ବେଶୀ ମତେ ଲାଉ ବି ପସନ୍ଦ। ତ ଖାଇ ଖୁଆ ସାରଲୁ, ସେଟା ଆର୍ କିଛି ଭିଡ଼ିଓ ନାଇଁ କରିନ। ଆଉ ପୁରା ଡାଇରେକ୍ଟ ଇଟା ମିଲନ ଭାଇ ସାଙ୍ଗେ ଆମେ ଆସିଥିଲୁ ଇନକେ, କେନକେ କି ବିଶାଲ ମେଗା ମାର୍ଟ। ଇନ ମୋର୍ ବହୁତ ସାରା ସବସ୍କ୍ରାଇବର ମତେ ଦେଖିଲେ, ତିନ୍ ଚାରିଟା। ଆଉ ତିନ୍ ଚାରିଟା ମୋର୍ ଲାଗି ବହୁତ ଆନ୍ ଆକ୍ଚୁଆଲି। ମାନେ ଏନ୍ତା ଲାଗ୍ସି ନା, ସେମାନେ ଦେଖୁଛନ୍, ଏ ଲୋକ ଜାନିଛନ୍, ସେଟା ବହୁତ ବଡ଼୍ କଥା ଏ। ବାକି ଇହାଦେ 5-6 ବଜେ ଆସ୍ଲି। ଆଉ ଏଇଟା କିଛି କିଛି ଜିନିଷ୍ ମାନେ ନେବାର୍ ମାନେ ହେନୁ ବି ଅଛେ ପାଖେ, ବାକି କିଛି କିଛି ଅଲଗା କଲେକ୍ସନ୍ ଅଛେ କି କାଣା ବୋଲିକରି ଏନ୍ତା ଦେଖିଛେ। ଆଉ ସୌମ୍ୟା ପୁରା ଏନୁ ଯାହା ହଉଛେ ନା କହୁନ, ମାନେ ସବୁ ଜିନିଷ୍କେ ନେମି ବୋଲୁଛେ। ଏକ୍ଲା ବୁଲଲେ ଟିକେ ଭଲ୍ ନାଇଁ ଲାଗେ ବୋଲି ସେଥିର୍ ଲାଗି ଛୁଆକେ ମୁଇଁ ଟିକେ ନେଇକରି ଆସିଛେ। ଆଉ ଇହାଦେ ଚଢ଼ି ଚଢ଼ି କରି ଉପରକେ ଯାଉଛେ। ଆଉ ତାପରେ ଘରର୍ ଜିନିଷ୍ ମାନେ ନା ମତେ ବହୁତ ବଢ଼ିଆ ଲାଗୁଛେ ଇନୁ। ମାନେ ବଢ଼ିଆ କିଚେନ୍ ଜିନିଷ୍ ଖାଲି ଆମର୍ ନେବାର୍ ଅଛି, ଦେଖବାର୍ ଅଛି। ୱିସ୍କର ମାନେ ଅଛି ନା, ଷ୍ଟ୍ରଙ୍ଗ ନା। ଚାଲ, ଆ, ଏ ବେଟା, ଚାଲ, ସାଇଡ୍ ହୁଅ। ନାଇଁ, ନାଇଁ, ଚାଲ, ଚାଲ, ସେପଟେ ଚାଲ। ଆଉ ଇଟା ହେଇଯାଉଛେ ବରଗଡ଼ରେ ଯେନ୍ ଅଛେ ସେ ବିଶାଲ ମେଗା ମାର୍ଟ। ଆଉ ପୁରା ମାନେ ଦେଖୁନ୍, ଶୋ ପିସ୍ ମାନେ ପୁରା ୟୁନିକ୍ ୟୁନିକ୍ ଅଛେ। ଆଉ ଭଲ୍ ଲାଗ୍ସି ଏନ୍ତା ଜିନିଷ୍ ମାନେ, ଟିକେ ମାଇଣ୍ଡ ଫ୍ରେଶ୍। ମାନେ ସୁପର ଷ୍ଟୋର୍ ମତେ ଭିଜିଟ୍ କରବାର୍ ଲାଗି ବହୁତ ମସ୍ତ ଲାଗ୍ସି। କାଏଁଥିର୍ ଲାଗି କହ, ମୁଇଁ ସବୁ ଜିନିଷ୍ ପାଇପାରବି ସେନୁ। ଆଉ ଇନୁ ମତେ ଆକ୍ଚୁଆଲି ଦୁଇଟା ପ୍ଲେଟ୍ ଭଲ୍ ଲାଗୁଥିଲା, ବାକି ସେ ପ୍ଲେଟ୍ଟା ଫାଟି ଫୁଟା ଯିବା ବୋଲି ସେଟା ମତେ ଡର୍ ଲାଗୁଛେ। ଆଉ ତାପରେ ବାଉଲ୍ ମାନେ କିଛି କିଛି ଦେଖୁଥିଲି। ଆଉ ତାପରେ ଇଟା ଦେଖୁନ୍, ନାସ୍ତା ପ୍ଲେଟ୍ ମାନେ ବି ବହୁତ ସୁନ୍ଦର ସୁନ୍ଦର ଅଛେ। ଆଉ କଢ଼େଇ ଇଟା ମାନେ ସବୁ ଜିନିଷ୍ ବହୁତ ବଢ଼ିଆ, ମାନେ ଇନୁ ବଢ଼ିଆ ବଢ଼ିଆ ଜିନିଷ୍। ମା ଯେନ୍ କଢ଼େଇ ମାନେ ଆନିଛେ, ସେମ୍ ସବୁ କଢ଼େଇ ମାନେ ଇନୁ ଆଭେଲେବଲ୍ ଅଛେ। ତ ସେଟା ମାନେ ମୁଇଁ ଦେଖୁଥିଲି, ବାକି ପ୍ରାଇସ୍ ମାନେ ଟିକେ ହାଇ ଅଛେ। ଟ୍ରାପ୍ଲାଷ୍ଟ ସେଟ୍ ମାନେ ଜାନି ପାରୁଥିବେ, ବହୁତ ହାଇ ରେଟ୍ ଅଛେ। ଆଉ ଏଇଟା ରାତି ଆକ୍ଚୁଆଲି ମୁଇଁ 1 ବଜେ ଏଡ଼ିଟ୍ କରୁଛେଁ, ମତେ ଝୁମରା ବିଲକୁଲ ନାଇଁ ଲାଗୁଥାଏ। ତ ଭାବଲି କି ମୁଇଁ ଟିକେ ଏଡ଼ିଟ୍ କରିଦେସି ବୋଲି। ତ ଫ୍ୟାନ୍ ମ୍ୟାନ୍ ସବୁ ଚାଲିଛେ। ଆଉ ବାଉଲ୍ ମାନେ ଟିକେ ଦେଖିଲି, ତାରପରେ ଇନୁ ସବୁ ତାପରେ ଡବା ଡୁବି ଅଛେ। ଡବା ତ ମତେ 1% ଭଲ୍ ନାଇଁ ଲାଗ୍ବାର୍, କେଁ ହେଲା ଯେ କହେମି, ଏତେ ଦୂରନୁ ଡବା କାଣା ଦେଖିବେ। ଆଉ ଇଟା ମାନେ ଦେଖୁନ୍, ମସ୍ତ ମାନେ ସସ୍ପେନ୍ ମାନେ ଅଛେ। ବାକି ଇ ଯେନ୍ ଗେଲ୍ଠିଟା ମାନେ ଇଟା ଗୁରସ୍ ଚାହା ବନାଲେ କିନି ପୁରା ଲଟକି ଯାଏସି, ବହୁତ ଖରାପ ହେସି। ତ ଇଟା ଖାଲି ମାନେ ମତେ ଗୁଟେ ସ୍ପୁନ୍ ଦରକାର ଥିଲା, ମାନେ ରାଉଣ୍ଡ ଟାଇପ୍‌ର। ତ ସେ ସ୍ପୁନ୍‌ଟା ତ ନାଇଁ ମିଲଲା। ଆଉ ମାନେ ସେ ସ୍ପୁନ୍‌ଟା ଆକ୍ଚୁଆଲି ଷ୍ଟକ୍ ଆଉଟ୍ ହେଇଯାଇଥିଲା। ଆଉ ଯେନ୍ ଆମର୍ ରେଡ୍ କଲର୍‌ର ହ୍ୟାଣ୍ଡେଲ୍ ଟାଇପ୍‌ର ଅଛେ, ଇଟା ମାନେ ମୁଇଁ ନେଇଥିଲି, ଯେନ୍ଟା କି ମୋର୍ ଶାଶୁଘର୍ ଗାଁରେ ସେ ଜାଗାନ ଅଛେ। ତିନିଟା ଚାରିଟା ନେଇଥିଲି ମୁଇଁ, ଚାରିଟା ଡିଜାଇନ୍‌ର ଅଲଗା ଅଲଗା। ବାକି କାଣା ହେସି କହେମି, ସେଟା କଢ଼େଇରେ ଥୁଇଦେଲେ ଉପରେ ସେ ଯେନ୍ ରେଡ୍ କଲର୍‌ର ହ୍ୟାଣ୍ଡେଲ୍‌ଟା, ସେଟା ମେଲ୍ଟ ହେଇଯାଇଥିଲା। ତ ସେଥିର୍ଲାଗି ମତେ ସେଟା ଟିକେ ପସନ୍ଦ ନାଇଁ ଲାଗଲା। ଆଉ ମୁଇଁ ସେନୁ ଏନ୍ତା ତାୱା ନେଇଛେଁ, ଆଉ ଦେଖିପାରୁଥିବେ ମାନେ ଇଟା ସସ୍ପେନ୍ ପୁରା ଇଏ ହେଇଯାଇଛେ, ବେଣ୍ଡ ହେଇଯାଇଛେ, ଉପରଟା ଟିକେ ଭଲ୍ ଅଛେ। ଆଉ ଆକ୍ଚୁଆଲି ଇଟା ସସ୍ପେନ୍ ନୁହେଁସେ, ଇଏ ଏଟା ପରଝିବାର୍ ଲାଗି ଗୁଟେ ଇଟା। ଆଉ କଢ଼େଇ ମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ବଢ଼ିଆ ଅଛି, ବାକି ପଛ ପଟଟା ଏନ୍ତା ଅଛି ଯେନ୍ ଟିକେ ଭଲ୍ ନାଇଁ ଲାଗଲା ମତେ। ଆଉ ହେନ୍ତେ ବି ଗେଲ୍ଠି ଏ। ତ ଆଉ ଟିକେ ଅଧିକା ପଇସା ଦେଇକରି ଷ୍ଟିଲ୍ ନେଇଗଲେ ସେଟା ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଇନକେ ଆସିଛନ୍ କି ନା ଆସିଛେ, ମତେ ନିହାତି କମେଣ୍ଟ କରିକରି ବତାବେ। ଆଉ ଦେଖୁନ୍, ଇଟା ଅଫର୍‌ରେ ବହୁତ ଜିନିଷ୍ ଲାଗିଛେ। ଅଫର୍ କାଣା କହେମି, 99ରେ ଅଛେ, ଟିକେ ପତଲା ଅଛେ ଇଏ ଯେନ୍ ଆମର୍ ଇଟା, ଆଉ ଇଟା ଷ୍ଟ୍ରଙ୍ଗ ଅଛେ। ଆଉ ସେମ୍ ଏନ୍ତା ମୁଇଁ ହାଣ୍ଡିଟେ ନେଇଥିଲି, ମତେ ଏନ୍ତାଟା ବହୁତ ପସନ୍ଦ ଲାଗ୍ସି। ବାକି ଏନ୍ତାଟା ଗୁଟେ ନେଇଥିଲି, ଅଛେ ଯେନ୍ ଜିନିଷ୍ ଜରୁରତ୍ ନାଇନ, ଖାଲି ମୁଇଁ ଦେଖୁଥିଲି। ଆଉ ଗଡୁ ଗୁଟେ ବି ମତେ ମାନେ ରାତିରେ ପାଏନ୍ ଟିକେ ରଖିକରି ଗଡୁ ଗୁଟେ ନିହାତି ଷ୍ଟିଲ୍‌ର ଥିବାର୍ କଥା ଘରେ, ୟୁଜ୍ କରୁନ୍ କି ନାଇଁ କରୁନ୍, ମାନେ ରଖିଥିବାର୍ କଥା। ମୋର୍ ପାଖେ ତ ଅଛେ ମା ଦେଲାଟା, ବାକି ଫେର୍ ମୁଇଁ ନିଜେ ନୁହେଁ କିଣେ, ତ ସେଥିର୍ଲାଗି ଗୁଟେ କିଣିକରି ରଖ୍ମି ବୋଲି ଭାବିଥିଲି ମୁଇଁ। ଆଉ ଇ ହାଣ୍ଡିଟା ମୋର୍ ମନ୍‌ଟା ଥିଲା ନେଇଯାତି କେଁ ବୋଲି। ବାକି ଗଲା ଥର ମୁଇଁ ଆସିଥିଲି, 450 ଟଙ୍କା ଦେଇକରି ବହୁତ ମୋଟାଟା ଗୁଟେ ନେଇଛେ, ଟିକେ ଡିଜାଇନ୍ ଅଛେ ସେଟା। ମୋର୍ ଭିଡ଼ିଓ ମାନେ ଯଦି ଆପଣମାନେ ଦେଖିଥିବେ ବୋଲେ ଜାନିଥିବେ ସେ ଷ୍ଟିଲ୍‌ଟା। ତ ସେଥିର୍ଲାଗି ମୁଇଁ ଆଉ କିଛି ନୁ ହେତେ ପସନ୍ଦ ନାଇଁ ଲାଗଲା। ତାର୍ ପରେ ଏଇଟା ଡ୍ରେସ୍ ନେଇକି ଆସ୍ଲି, ଆଉ ଡ୍ରେସ୍ ମାନେ ବି ଦେଖୁଥିଲି। ସୌମ୍ୟା ପୁରା ମତେ ଇଏ କରୁଥିଲା, ଅନଲାଇନ୍‌ରୁ ହେତେ ଡ୍ରେସ୍ ଅର୍ଡ଼ର କରୁଛୁ, ଫେରି ନ ଦେଖୁଛୁ ବୋଲି। ତାପରେ ବାହାରକେ ଆସ୍ଲୁ, ଆଉ ଏଇଟା ଟିକେ ମୋମୋସ୍ ଖାଇକରି କିଛି ଟାଇମ୍ ଚାଲଲୁ। ଆଉ ତାପରେ ମିଲନ ଭାଇକେ ଫୋନ୍ କଲୁ, ସେ ଛାଡ଼ି ଦେଇଥିଲା। ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନଙ୍କର ସାଙ୍ଗେ ଫେର୍ କଥା।